ହଁ, ଫାଟି ଯାଉଛେ, ଉଧରି ଯାଉଛେ, କଲଜା ଠୁସା ଠୁସା ହେଇ ବିଛି ହେଇ ଯାଉଛେ। ମେପର ଅଟକୁରି, ତତେ ଲାଜ ନାଇଁ? ତତେ ସରମ ନାଇଁ ଯେ କାନ୍ଦୁଛୁ? ହଁ। ମୁଇଁ କାଣା କଲି ଗୋ? ମୋର୍ କାଏ ଦୋଷ୍? ହଁ, ମୁଇଁ କାଏ କଲି ବୋଲି କହୁଛି। ମା ଗୋ, ମୋର୍ ବଁଶକେ ବୁଡ଼େଇ ଦେଲୁ। ଗୁଟେ ନେଇ, ଯୁଡ଼େ ନେଇ, ତିନ୍ ତିନ୍ଟା ଟୁକେଲ୍ ଜନମ୍ କଲୁ। ପିଲା ଗୁଟେ ଜନମ୍ ନାଇଁ କରି ପାରଲୁ। ଆର୍ କହୁଛୁ ମୁଇଁ କାଏ କଲି ବୋଲି। ହେଟା ମୋର୍ ହାତର୍ କଥା କେଁ? ତୋର୍ ହାତର୍ କଥା ନାଇଁ ସେ ବଏଲେ ନିକଲି ଯା। ହେ ତୋର୍ ଜନମ୍ କଲା ଟୁକେଲ୍ ମନକେ ଧରି କରି ମୋର୍ ଘରୁ ବାହାରି ଯା। କେନ୍କେ ଯିମି ଗୋ? ମୋର୍ ଆର୍ କିଏ ଅଛେ? ଚାଲ୍, ଚାଲ୍, ମୋର୍ ଘରୁ ବାହାରୁ ଚାଲ୍। ଏ ବୁଆ, ଏ ବୁଆ, ଆଗୋ ନନା, ନନା, ଇଟା କାଁ କରୁଛୁ ଗୋ? ବୁବ୍ରିକେ ଘିଚି ପୁତକି କରି କେନିକେ ଖେଦୁଛୁ? ଖେଦମି ନାଇଁ, ଖେଦମି ନାଇଁ? ଗୁଟ ଗୁଟ କରି ଦୁଇଟା ଝି ଜନମ୍ କଲା। ନାତି ଗୁଟେକର୍ ଦେଖା ନାଇଁ। ମୋର୍ ବଁଶ ଆଉ କେନ୍ତା ଉଜଲ ହେବା? ଇ ଟୁକେଲକେ ଜନମ୍ କଲା ମାଡ଼େ ମରି ହେଲେ ଯାଇଥିତା। ମୋର୍ ପୋ ଲାଗି ଅଲଗା ବହୂ ଗୁଟେ ଆନିଥି। ଏଁ? ଏ ବଡ଼ମା, ଇଟା କାଏଁ କଥା କହୁଛୁ? ଆମେ ଆମର୍ ଗ୍ରୁପ୍ ଥି ମିଶାବାର୍ ଲାଗି ତୋର୍ ବହକେ ଡାକି ଆଇଛୁଁ, ଆର୍ ତୁଇ ତାହାକେ ମାରି ଦଉଛୁ। ହଁ, ପୋ ଝି ଭିତରେ ଆର୍ ତଫାତ୍ ନାଇଁ କର। ଝି ବି କେନ୍ସି ଠାନେ କମ୍ ନାଇଁ ନ। ଇ ଗ୍ରୁପ୍ ଥି ମିଶଲେ କାଣା ହେବା? ପୋ ଜନମ୍ କରବା ଭେଲ୍, ପୋ ତ ପୋ, ଆରୁ ଝି ପୁରା ଛି। ତୁଇ ଆରୁ ନାରୀ ଜାତିକେ କମ୍ ନାଇଁ ବଲ୍ ନ। ସେ ଯୁଗ୍ ଗଲା। ନାରୀ କାଣା ଯେ କହି ଦେଉଛେଁ, ଶୁନ୍। କୁସିର୍ ପାତର୍ ବକା ବକା, ପୁରୁନ୍ ପାତର୍ ଚକା, ନାରୀର୍ କଥା ଶୁନି ବଡ଼ମା ହେବୁ ଅକା ବକା। ସେ ସମିଆ ନାଇଁ ନ ଆରୁ ନାରୀ ହେବା ଏକା, ମିଶନ ଶକ୍ତି ବଲେ ସଭେ ହାତ୍ କଲୁ ନ ମୁଠା। ଭୁଲି ଯାନ ସେ କଥା, ପାସରି ଦେନ ସେ କଥା, ଆନ ଭିନ ନାଇଁ ଦେଖା। ନନା ଗୋ, ତୁଇ କହୁଛୁ ହିନ୍ କଥା। ଏ ମୋର୍ ନନା ଗୋ, ତୁଇ କହୁଛୁ ହିନ୍ କଥା। ଚାରି ଯୁଗେ ନାରୀ ଶିଖା, ଚାରି ଯୁଗେ ନାରୀ ଶିଖା, ପୁରାଣେ ଅଛି ତ ଲେଖା। ସରମେ ତୋର୍ ମୁହୁଁକେ ଖାଏ ଲୁକା। ଏ ନନା, ସରମେ ତୋର୍ ମୁହୁଁକେ ଖାଏ ଲୁକା। ଅଙ୍ଗନବାଡ଼ି ଦିଦି ହେଇଅଛୁ ଆମେ, ଆଶା ମା ଭାବେ ଗର୍ଭବତୀ ନାରୀ, କରୁଛୁ କେତେ ଯତନ, ନାରୀକେ ନାଇଁ ବଲ ସାନ। ବିପତ୍ତି ବେଳେ କରୋନା ଯୋଦ୍ଧା ସାଜି, ସ୍ୱଚ୍ଛ ଭାରତର ସଫେଇ କର୍ମୀ ଆମେ, ଇସ୍କୁଲେ କରୁ ରନ୍ଧନ, ନାରୀ ସଶକ୍ତିକରଣ। ସ୍ୱୟଂ ସହାୟକ ଏକତା ବଲେ ଦେଶର ନାରୀ ଆଗକେ ବଢ଼େ, ସ୍ୱୟଂ ସହାୟକ ଏକତା ବଲେ ଦେଶର ନାରୀ ଆଗକେ ବଢ଼େ, ନାଇଁ ପାତି ଆରୁ ମଥା। ନନା ଗୋ, କାଏଁଯେ କରୁ ଏତେ ହଟହଟା? ଏ ମୋର୍ ନନା ଗୋ, କାଏଁଯେ କରୁ ଏତେ ହଟହଟା? ତୋର୍ ବହର୍ ଲାଗି ପସ୍ତେଇ ହେବୁ, ତୋର୍ ବହର୍ ଲାଗି ପସ୍ତେଇ ହେବୁ, ଯେଭେ ହେବା ଜଗତ୍ ଚିତା। ନନା ଗୋ, କାଏଁଯେ କରୁ ଏତେ ହଟହଟା? ଏ ମୋର୍ ନନା ଗୋ, କାଏଁଯେ କରୁ ଏତେ ହଟହଟା? ଏ ନନା, ନନା ଗୋ, ତୁଇ କହୁଛୁ ହିନ୍ କଥା। ସବୁ ଛୁଛାଟା, ନାଇଁ ହେଲେ ନାଇଁ ହେଲା। ଝକେର୍ ପାଏନ୍ ବୁହଲା ଆରୁ ମାଖନ୍ ପତର୍ କୁହଲା। ଆଏ ଗୋ ମା, ଛି! ଇଟା ତ ତୋର୍ ବହର୍ କଥା ଗଲା। ତୁଇ ଯେନ୍ ତୋର୍ ନାତେନ୍‌କେ ଅପର୍ତେ କରି ହିନ୍ କରୁଛୁ ଯେ, ତାର୍ ଲାଗି ଫେର୍ କାଣା କାଣା ଅଛେ ଯେ କହି ଦେଉଛେଁ, ଶୁନ୍। ଝି ଜାତି ଆମର୍ ଖାଣ୍ଟି ସୁବର୍ଣ୍ଣ, ତାର୍ ଲାଗି କେତେ ଯୋଜନା ଜାନ। ଜନମ୍ ଠାନୁ ତାର୍ ମରନ୍ ପତେ, ଗୁଟେ ଗୁଟେ କରି କହୁଛୁ ସତେ। ମୂଲ୍ ହେସି ମମତା ଯୋଜନାରେ ଛୁଆ ଗରଭେ ଥିଲେ, ବିଜୁ କନ୍ୟା ରତନ ଯୋଜନାରେ ଝି ଜନମ ହେଲେ, ବେଟି ବଚାଓ ବେଟି ଦେଖ୍, ଆମର୍ ନାରୀମାନେ କିଏ କିଏ କାଣା କରିଛନ୍ ଯେ ହେଟା ବି ଶୁନ୍। ଝି ହେଇକରି ନାଁ ରଖିକରି କହୁଛେଁ ତାକର୍ କଥା, ସତେ ତ କହୁଛେଁ ତାକର୍ କଥା। ଆମର୍ ଓଡ଼ିଶାର୍ ଝି ସେ ଜାନୁ, ଆମର୍ ଓଡ଼ିଶାର୍ ଝି ସେ ଜାନୁ, ଝି ସେ ଜାନୁ, ଝି ସେ ଜାନୁ। ବିଶ୍ୱ ଜିତା ହେଲେ ତାଙ୍କର୍ କର୍ମୁ, ବିଶ୍ୱ ଜିତା ହେଲେ ତାଙ୍କର୍ କର୍ମୁ, ରେ ସେ ତ ଦ୍ରୌପଦୀ ମୁର୍ମୁ। ତାଙ୍କର୍ ଆଦର୍ଶରେ ଆମେ ଯିମୁ, ତାଙ୍କର୍ ଆଦର୍ଶରେ ଆମେ ଯିମୁ, ରେ ସେ ତ ଦ୍ରୌପଦୀ ମୁର୍ମୁ, ଆମର୍ ଦ୍ରୌପଦୀ ମୁର୍ମୁ। ଏ ବୁଆ, ଇଟା ମୁଇଁ କାଣା କରୁଥିଲି? ମୋର୍ ଆଏଁଖ୍ ଥାଇ ଥାଇ କରି ଫୁଟେଇ ଦେଉଥିଲି। ଦେଖ୍ ତ, ମୁଇଁ କେତେ ପାପ୍ କରୁଥିଲି। ମୁଇଁ ପାପେନ୍ ଏ, ପାପେନ୍। ଧିକ୍, ଧିକ୍ ରେ ମୋର୍ ଜୀବନ୍। ଏ ନନା, ତୁଇ ତୋର୍ ଭୁଲ୍‌କେ ବୁଝଲୁ, ହେଟା ବଡ଼୍ କଥାଟେ ନ। ତୁଇ ବି ଚାଲ୍, ଆମର୍ ଗ୍ରୁପ୍ ଥି ମିଶ୍, ଆରୁ ତୋର୍ ଏନ୍ତା ଅବୁଝାମାନଙ୍କୁ ନାରୀ ହକ୍ ଆଉ ଅଧିକାର ବାବଦରେ ବୁଝେଇ ବୁଲମା। ଏ ମା, ମୋର୍ ଭୁଲ୍ ହେଇଛେ, ମତେ କ୍ଷମା ନି କରୁ? ଏ ମା ଚପା, ଦେଖ୍, ଆର୍ ଜନ୍ମେ ମତେ ତୋର୍ ପେଟେ ଏଖା ଜନମ୍ କରବୁ। ହଁ, ଆରୁ ମୁଇଁ ଝି ହେଇକରି ଏଖା ଜନମ୍ ହେମି। ହଁ, ହଁ, ମୁଇଁ ତୋର୍ ଝି ହେଇକରି ଏଖା ଜନମ୍ ହେମି। ଏ ଭାଞ୍ଜି, ତମେ ତ କହଲ, ଇ ବଡ଼୍ ବଡ଼୍ ବାବୁମାନକେ ମୁଇଁ ପଦେ କହେସିଁ। ହଁ ଗୋ ନନା, କହ। ଆରେ ଗୁହାରି କରି ମୁଇଁ କହୁଛେଁ କଥାଟେ, ମୋର୍ କଥା ଟିକେ ଶୁନ। ଆମର୍ ସରକାର କରି ଯତନ, ନାରୀକେ ଦେଉଛନ୍ ବଢ଼େ ସମ୍ମାନ।